ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ପଶ୍ଚିମବଙ୍ଗ ପହେଲା ଖେପ୍ ଆଉ ତାମିଲନାଡୁ ବିଧାନସଭା ନିର୍ବାଚନ ଲାଗି ଭୋଟ ଗ୍ରହଣ ସରିଛେ। ସକାଲର 7 ବଜେନୁ ମୂଲ ହେଇଥିବା ଭୋଟ ବେଲବୁଡଲର 6 ବଜେ ତକ୍ ଚାଲିଥିଲା। ଉପରବେଲା 5 ବଜେ ତକ୍ ପଶ୍ଚିମବଙ୍ଗ 89.93% ଆଉ ତାମିଲନାଡୁନ 82.24% ମତଦାତା ସେମାନଙ୍କର ମତାଧିକାର ସାବ୍ୟସ୍ତ କରିଛନ୍। ତାମିଲନାଡୁନ 234ଟା ବିଧାନସଭା ଆସନ ଲାଗି 4023 ଜନ ପ୍ରାର୍ଥୀ ନିର୍ବାଚନ ଲଢ଼ିଛନ୍। ରାଜ୍ୟେ 75,064ଟା ବୁଥନ ମତଦାନ ହେଇଛେ। ପଶ୍ଚିମବଙ୍ଗ ବିଧାନସଭା ନିର୍ବାଚନର ପହେଲା ଖେପ୍ ଲାଗି ଆଜ୍ 16ଟା ଜିଲ୍ଲାର 152ଟା ଆସନ ଲାଗି ଭୋଟ ହେଇଛେ। 1478 ଜନ ପ୍ରାର୍ଥୀ ଇ ନିର୍ବାଚନ ଲଢ଼ୁଛନ୍। ପଶ୍ଚିମବଙ୍ଗନ 2 ନମ୍ବର ଖେପ୍ ନିର୍ବାଚନ ଆଏବା 29 ତାରିଖ ବୁଧବାର ଦିନ ହେବା। ରାଜ୍ୟ ସରକାର ଆଏବା ମାସ 1 ତାରିଖନୁ ଚାଷୀମାନଙ୍କରନୁ ଡାଲୁଆ ଧାନ ଘିନବେ। ଇ ପ୍ରକ୍ରିୟା ଜୁନ ମାସର 30 ତାରିଖ ତକ୍ ଚାଲବା। ସମବାୟ ବିଭାଗର ପ୍ରମୁଖ ଶାସନ ସଚିବ ସଞ୍ଜୟ ସିଂ 20ଟା ଜିଲ୍ଲାର ଜିଲ୍ଲାପାଳଙ୍କୁ ଚିଠି ଲେଖିକରି ଇ ବାବଦେ ଜନେଇଛନ୍। ଡାଲୁଆ ଧାନ ବିକ୍ରି ଲାଗି ଚାଷୀମାନେ ଗଲା ମାର୍ଚ୍ଚ ମାସ 10 ତାରିଖନୁ 25 ତାରିଖ ଭିତରେ ପଞ୍ଜୀକରଣ କରିଥିଲେ। ବଢ଼ତି ଖରାକେ ନଜର ଥି ରଖିକରି ଧାନ ମଣ୍ଡି ମାନକେ ଚାଷୀମାନଙ୍କର ଲାଗି ସଫା ପିଇବା ପାନିର ସୁବିଧା ଆଉ ଖରାଦିନିଆ ଆଶ୍ରୟସ୍ଥଳୀର ବ୍ୟବସ୍ଥା କରାଯାଇଛେ। ପଡ଼ୋଶୀ ରାଜ୍ୟନୁ ଯେନ୍ତା ଧାନ ନାଇଁ ଆସବା, ସେଥିର୍ ସୀମାକେ ସିଲ୍ କରବାରକେ ବିଭାଗ ତରଫୁ ନିଷ୍ପତ୍ତି ନିଆଯାଇଛେ। CBSE 10 ଶ୍ରେଣୀର 2 ନମ୍ବର ବୋର୍ଡ ପରୀକ୍ଷା ଆଏବା ମାସର 15 ତାରିଖନୁ ମୂଲ ହେଇକିରି 21 ତାରିଖ ତକ୍ ଚାଲବା। ସକାଲର 10:30 ବଜେନୁ 1:30 ବଜେ ତକ୍ ଛାତ୍ରଛାତ୍ରୀମାନେ ଯୋଗ ଦେବେ। 2 ନମ୍ବର ବୋର୍ଡ ପରୀକ୍ଷା ପୂରାପୂରି ଭାବେ ଛାତ୍ରଛାତ୍ରୀମାନଙ୍କର ଇଚ୍ଛାଧୀନ ଆଏ। ପରୀକ୍ଷା ମାର୍କାଥି ପ୍ରତିଶତ ବଢ଼ାବାରକେ ଚାହୁଁଥିଲେ ପରୀକ୍ଷାର୍ଥୀମାନେ ବିଜ୍ଞାନ, ଗଣିତ, ସାମାଜିକ ବିଜ୍ଞାନ ଆଉ ଭାଷା ଭିତରୁ ତିନିଟା ବିଷୟ ଥି ଇ ପରୀକ୍ଷା ଦେଇପାରବେ। ବୋର୍ଡ ତରଫୁ 10 ଶ୍ରେଣୀର ପହେଲା ମୁଖ୍ୟ ପରୀକ୍ଷା ଫଳ ଇ ମାସର 15 ତାରିଖ ଘୋଷଣା କରାଯାଇଥିଲା। ରାଜ୍ୟେ ଆଏବା 6 ମାସ ଭିତରେ ଓଡ଼ିଶା ସିଟି ଗ୍ୟାସ ବିତରଣ ନୀତି କାର୍ଯ୍ୟକାରୀ କରାଯିବା ବୋଲି ଖାଦ୍ୟ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ସହରନ ଇ ନୀତି PNG, CNG ବ୍ୟବସ୍ଥା ଜରିଏ ଲାଗୁ କରାଯିବା। CNG ଗାଡ଼ିକେ ଅଧିକା ପ୍ରୋତ୍ସାହନ ମିଲବା ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ଗଲା କାଏଲ କ୍ୟାବିନେଟ ଥି ଗ୍ୟାସ ବିତରଣ ନୀତି ମଞ୍ଜୁରୀ ପାଇଛେ। ଓଡ଼ିଶା ସିଟି ଗ୍ୟାସ ବିତରଣ ନୀତିକେ କ୍ୟାବିନେଟ ମଞ୍ଜୁରୀ ମିଲବାର ଉତ୍ତରୁ କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ପ୍ରଶଂସା କରିକରି କହିଛନ୍ ଯେ ଇଟା ଗୁଟେ ଯୁଗାନ୍ତକାରୀ ପଦକ୍ଷେପ ଆଏ। ଇ ନୀତି ଜରିଏ ସାରା ରାଜ୍ୟେ PNG ଆଉ CNG ଭିତ୍ତିଭୂମି ସମ୍ପ୍ରସାରଣ ତୁର୍ତ୍ତି ହେବା। ବଢ଼ୁଥିବା ଖରାକେ ନଜର ଥି ରଖିକରି ରାଜ୍ୟ ସରକାର ଶ୍ରମିକମାନକୁ ସକାଲର 10 ବଜେନୁ ଉପରବେଲା 3 ବଜେ ଭିତରେ କାମ ନାଇଁ କରବାରକେ କଟକଣା ଲାଗୁ କରିଛନ୍। କେନ୍ସି ବେସରକାରୀ ସଂସ୍ଥା ଇ ନିୟମର ଖିଲାପି କଲେ ସେମାନଙ୍କର ବିରୋଧ ଥି କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ଶ୍ରମ ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆ କହିଛନ୍। ଝାରସୁଗୁଡ଼ା ଠାନେ ଶିଳ୍ପ ଆଉ ପୋଡ଼ୁ ଚାଷ ଲାଗି ତାପମାତ୍ରା ବଢ଼ବାରକେ ଲାଗିଛେ। ଚାଷୀମାନେ ପାରମ୍ପରିକ ହିସାବେ ଅମଲ ଉତ୍ତରୁ ଜମିନ ଥି ନିଆଁ ଲଗଉଛନ୍, ଯେନ୍ଥିର୍ ଲାଗି ତାପମାତ୍ରା ବଢ଼ୁଛେ। ଚାଷୀମାନେ ଇ କାମ ନାଇଁ କରବାର୍ ଆଉର୍ ସେମାନଙ୍କୁ ସଚେତନ କରବାର୍ ଲାଗି ଜିଲ୍ଲାପାଳମାନଙ୍କୁ ନିର୍ଦ୍ଦେଶ ଦିଆଯାଇଛେ ବୋଲି ମନ୍ତ୍ରୀ ଶ୍ରୀ ଖୁଣ୍ଟିଆ କହିଛନ୍। ପହେଲା ଖେପ୍ ଜନଗଣନା ଲାଗି ରାଜସ୍ୱ ବିଭାଗ ତରଫୁ ମାର୍ଗଦର୍ଶିକା ଜାରି କରାଯାଇଛେ। ଇ ବାବଦେ ସବୁ ଜିଲ୍ଲାପାଳ, SP, ମହାନଗର ନିଗମ କମିଶନରଙ୍କୁ ଚିଠି ଦିଆଯାଇଛେ। ଜନଗଣନା କାମ ଥି ଲାଗିଥିବା ଅଧିକାରୀ ଆଉ କର୍ମଚାରୀମାନଙ୍କର ସୁରକ୍ଷା ଲାଗି ଜରୁରୀ ପଦକ୍ଷେପ ନେବାରକେ ମାର୍ଗଦର୍ଶିକା ଥି କୁହାଯାଇଛେ। ଗଣନାକାରୀ ଆଉ ପର୍ଯ୍ୟବେକ୍ଷକମାନେ ସବୁବେଲେ ସରକାରୀ ପରିଚୟ ପତ୍ର ପିନ୍ଧବାର ସହିତ ନିଯୁକ୍ତି ପତ୍ର ଧରିକରି ଫିଲ୍ଡକେ ଯିବାରକେ କୁହାଯାଇଛେ। ସମ୍ବେଦନଶୀଳ ଇଲାକାମାନକେ ପୁଲିସ କର୍ମଚାରୀ ମୁତୟନ କରାଯିବା। ଜନଗଣନା କାମ ଥି କେହି ବାଧା ଦେଲେ 1948 ଜନଗଣନା ଆଇନ ଅନୁସାରେ କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ମାର୍ଗଦର୍ଶିକା ଥି କୁହାଯାଇଛେ। ନାଚ କ୍ଷେତ୍ର ଥି ନିଜର ପ୍ରତିଭାର ଛାପ ଛାଡ଼ି କରି ସମ୍ବଲପୁର ଉଡ଼ାନ ଅନୁଷ୍ଠାନର ଦୁଇ ଜଣ ଛାତ୍ରୀ ଉଲ୍ଲେଖନୀୟ ସଫଳତା ପାଇଛନ୍। ସେମାନଙ୍କର ଏ କୃତିତ୍ୱ ଲାଗି ଆଏଜ୍ ଉଡ଼ାନ ତରଫୁ ସେମାନଙ୍କୁ ଗୁଟେ ଉତ୍ସବ ଥି ସମ୍ମାନିତ କରାଯାଇଛେ। ଉଡ଼ାନର ଛାତ୍ରୀ ଅମୃତୟା ସାହୁ ଭାରତ ସରକାରଙ୍କର ସଂସ୍କୃତି ମନ୍ତ୍ରଣାଳୟର ଅଧୀନ ଥିବା CCERT ତରଫୁ ସମ୍ବଲପୁରୀ ଲୋକନୃତ୍ୟ ଥି ଶିଶୁ କଳାକାର ବୃତ୍ତି 2025-26 ପାଇବାର ଲାଗି ମନୋନୀତ ହେଇଛନ୍। ଏତାର ଉତ୍ତରୁ ସେ ସମ୍ବଲପୁରୀ ଲୋକନୃତ୍ୟର ଭିନ୍ ଭିନ୍ ବର୍ଗ ଥି ଆଏବା 7 ବର୍ଷ ତକ୍ ଗୁରୁଙ୍କ ଠାନୁ ଶିକ୍ଷା ନେବେ। ସେ HN ଅନୁଷ୍ଠାନ ଥି ଗୁରୁ ଭାରତ ଗୌରବ ଦାସଙ୍କନୁ ସମ୍ବଲପୁରୀ ନୃତ୍ୟ ଶିକ୍ଷା କରୁଛନ୍। ସେନ୍ତା ଆଉ ଜଣେ ପ୍ରତିଭାଶାଳୀ ଛାତ୍ରୀ ସମୃଦ୍ଧି ସାହୁ ଗୁଟେ ଘରୋଇ ଟିଭି ଚ୍ୟାନେଲ ଥି ମେଗା ଡ୍ୟାନ୍ସ ରିଏଲିଟି ଶୋ ଥି ପହେଲା ରନର୍ସ ଅପ୍ ସ୍ଥାନ ପାଇକରି ଅନୁଷ୍ଠାନର ନାଁ ଉଜାଲା କରିଛନ୍। ଇ ସଫଳତା ଲାଗି ଉଡାନର ସ୍ଥାପକ ରମେଶ ସାହୁ ଆଉ ନିର୍ଦ୍ଦେଶିକା ତମନ୍ନା ସାମନ୍ତରାୟ ଦୁଇ ଛାତ୍ରଛାତ୍ରୀଙ୍କୁ ଅଭିନନ୍ଦନ ଜଣାବାର ସାଙ୍ଗେ ତାଙ୍କର ଉଜ୍ଜ୍ୱଳ ଭବିଷ୍ୟତ କାମନା କରିଛନ୍। ସେମାନେ କହିଛନ୍ ଯେ ଉଡାନ ସଂସ୍ଥା ଆଏବା ଦିନେ ଏତକା ପ୍ରତିଭାମୟ ଶିଳ୍ପୀ ତିଆରି କରବାର ଥି ଉଦ୍ୟମ କରବା। ଆପଣମାନେ ଖବର ଶୁନୁଛନ୍ ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି। ମାଲକାନଗିରି ଜିଲ୍ଲାନ ବାଳିକା ଆଉ ମହିଳାମାନଙ୍କର ଭିତରେ ସ୍ୱାସ୍ଥ୍ୟ ସଚେତନତା ସୃଷ୍ଟି କରବାର ଲାଗି ଗୁଟେ ଅଭିନବ ପ୍ରୟାସ ବିଶିଷ୍ଟ ପର୍ବତାରୋହୀ ଆଉ ସମାଜସେବୀ ସମୀର ଖାନ କରିଛନ୍। ଆଏଜ୍ ମାଲକାନଗିରି ଜିଲ୍ଲାର ଚାଲାଣଗୁଡା ଆଉ ସିନ୍ଦ୍ରିମାଲର କସ୍ତୁରବା ଗାନ୍ଧୀ ବାଳିକା ବିଦ୍ୟାଳୟ ଯାଇକରି ବାଳିକାମାନଙ୍କୁ ସ୍ୱାସ୍ଥ୍ୟ ଆଉ ସୁରକ୍ଷା ବାବଦେ ଉଦ୍ବୋଧନ ଦେଇଥିଲେ। ଖାସ କରି ସର୍ଭାଇକାଲ କ୍ୟାନ୍ସର ବାଗିର ମାରାତ୍ମକ ରୋଗନୁ ରକ୍ଷା ପାଇବାର ଲାଗି HPV ଟିକାର ଦରକାର ଆଉ ଲିଙ୍ଗ ଭିତ୍ତିକ ଭେଦଭାବ ଦୂର କରବାର ଉପରେ ସେ ଜୋର ଦେଇଥିଲେ। ଇ ଉଦୟ ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ ହେଇଥିବା ଗୁଟେ ପ୍ରସ୍ତୁତି ବୈଠକ ଥି ସମୀରା ଖାଁ ଆଶା ଆଉ ଅଙ୍ଗନବାଡି କର୍ମୀମାନଙ୍କୁ ସମାଜର ପ୍ରକୃତ ସ୍ୱାସ୍ଥ୍ୟ ଯୋଦ୍ଧା ଭାବେ ବର୍ଣ୍ଣନା କରିକରି ସେମାନଙ୍କର ନିଷ୍ଠାପର କାମର ପ୍ରଶଂସା କରିଥିଲେ। ବୈଠକ ଥି ଜିଲ୍ଲା ମୁଖ୍ୟ ଚିକିତ୍ସା ଅଧିକାରୀ ଡାକ୍ତର ଡୋଲାମଣି ପ୍ରଧାନ, ଜିଲ୍ଲା ଜନସ୍ୱାସ୍ଥ୍ୟ ଅଧିକାରୀ ଡାକ୍ତର ଏମ୍ ଆବିଦ ହୁସେନ, ପ୍ରୋଗ୍ରାମ ଅଫିସର ଇନ୍ଦିରା ପ୍ରଧାନ ଆଉ ଜିଲ୍ଲା କାର୍ଯ୍ୟକ୍ରମ ପରିଚାଳିକା ଡାକ୍ତର ମୌସୁମୀ ମିଶ୍ର ଯୋଗ ଦେଇଥିଲେ। ଇନ ଜନେଇ ଦିଆଯାଇପାରେ ଯେ ସମୀରା ଖାନ ଜଣେ ଜଣାଶୁଣା ପର୍ବତାରୋହୀ, ଯେ କି 37ଟା ଦେଶ ଭ୍ରମଣ କରବାର ସହିତ 11ଟା ପ୍ରମୁଖ ପର୍ବତ ଶୃଙ୍ଗ ଚଢ଼ିକରି ମହିଳା ସଶକ୍ତିକରଣର ବାର୍ତ୍ତା ପ୍ରସାର କରୁଛନ୍। ସଂସଦ ଥି ମହିଳା ଆରକ୍ଷଣ ବିଲକେ ବିରୋଧ କରିଥିବା ଦଳ ମୁଖ୍ୟଙ୍କର ଆଭିମୁଖ୍ୟକେ ବିରୋଧ କରି ଝାରସୁଗୁଡ଼ାନ ମହିଳା ଆଉ ଯୁବକମାନେ କଂଗ୍ରେସ ଦଳର ରାହୁଲ ଗାନ୍ଧୀ, ବିଜେଡିର ନବୀନ ପଟ୍ଟନାୟକ ଆଉ ତୃଣମୂଳ କଂଗ୍ରେସ ନେତ୍ରୀ ମମତା ବାନାର୍ଜୀଙ୍କର କୁଶପୁତ୍ତଳିକା ଦାହ କରିଛନ୍। ପୁରୁଣା ବସଷ୍ଟାଣ୍ଡର ଗାନ୍ଧୀ ମୂର୍ତ୍ତି ତଲେ ଇ ତିନି ନେତାଙ୍କର କୁଶପୁତ୍ତଳିକା ଦାହ କରାଯାଇଥିଲା। ଇଥି ରୁବି ମହାନ୍ତି, ପିଙ୍କି ଦୀପ, ସୁଇଟି ପରିଡ଼ା, ମିନତୀ ନାୟକ, ଅର୍ଚ୍ଚନା ମହାପାତ୍ର, ମିତାରାଣୀ ରଣା, ଅଂଶୁଲ ପଟେଲ, ବିବେକ ଶ୍ରୀବାସ, ଦିବ୍ୟ ସୁନାନୀ, ସୁବ୍ରତ ସରାଫ, ଶ୍ରେୟମ ମହାପାତ୍ର, ନିକି ବରଭିଆ, ଅକ୍ଷୟ ମିଶ୍ର, ରାହୁଲ ମୁଣ୍ଡା, ମହାବୀର କଲେତ, ନବୀନ ସୁନା, ନେତ୍ରାନନ୍ଦ କିଷାନ, ପ୍ରଦୀପ ପଟେଲ, ଚନ୍ଦନ ଯାଦବ ଆଉ ନିର୍ମଳ ଯାଦବ ପ୍ରମୁଖ ଉପସ୍ଥିତ ଥିଲେ। ଝାରସୁଗୁଡ଼ା ଜିଲ୍ଲାର ବ୍ରଜରାଜନଗର ଆଜାଦ ଛକ ପାଖୁ ଜଣେ ଜୁଆନ ପିଲାର ମଲା ଦିହି ଉଦ୍ଧାର କରାଯାଇଛେ। ମୃତ ଯୁବକ ଜଣକ ରାଉରକେଲା ବଣ୍ଡାମଣ୍ଡାର ହରେକ ବାହାଦୁର ବଲିକରି ଚିହ୍ନଟ କରାଯାଇଛେ। ସେ ଗଲା କାଏଲ ମୁମୂର୍ଷୁ ଅବସ୍ଥା ଥି ବ୍ରଜରାଜନଗର RPF ଷ୍ଟ୍ରେଚରରେ ଆଣିକରି ଆଜାଦ ଛକ ପାଖେ ଛାଡ଼ି ଦେଇଥିଲା। ଏତାର ଉତ୍ତରୁ ଆଏଜ୍ ତାଙ୍କର ମଲା ଦିହି ଉଦ୍ଧାର ହେଇଛେ। ଗଲା 21 ତାରିଖ ଦିନ ରାୟପୁର ନେ ଟ୍ରେନ ଥି ରାଉରକେଲାକେ ହରେକ ଆଉ ତାଙ୍କର ସାଙ୍ଗ ଅନିଲ ମୁଖୀ ଯାଉଥିବାର ବେଲେ ବ୍ରଜରାଜନଗର ଷ୍ଟେସନ ନେ ସେମାନେ ଉତରିଥିଲେ। ମାର୍କେଟ ଥି ବୁଲାବୁଲି କରବାର ଉତ୍ତରୁ ହରେକ ବାହାଦୁର କେନାଡେ ପଲେଇ ଯାଇଥିଲେ। ଏତାର ଉତ୍ତରୁ ଅନିଲ ମୁଖୀ ବ୍ରଜରାଜନଗର GRP ଥାନା ନେ ଅଭିଯୋଗ କରିଥିଲେ। ହେଲେ ଆଏଜ୍ ସକାଲୁ ହରେକଙ୍କର ମଲା ଦିହି ଆଜାଦ ଛକ ପାଖେ ପଡ଼ିଥିବାର ଦେଖବାର କେ ମିଲିଥିଲା। ବ୍ରଜରାଜନଗର ପୁଲିସ ଘଟଣାସ୍ଥଳକେ ଯାଇକରି ତଦନ୍ତ ମୂଲ କରିଛନ୍। ଝାରସୁଗୁଡ଼ା ସଦର ଥାନା ପ୍ରସନ୍ନ ପଣ୍ଡା ଛକ ନ ଗଲା ରାତି ଗୁଟେ ଟ୍ରେଲର ସାଙ୍ଗେ ମୋଟରସାଇକେଲ ଧକ୍କା ହେବାର ଲାଗି ଦୁଇ ଜଣ ମୋଟରସାଇକେଲ ଚଲଉଥିବାର ଲୋକଙ୍କର ଜୀବନ ଯାଇଛେ। ଜୀବନ ଯାଇଥିବାର ଲୋକମାନେ କୋଲାବିରା ଥାନା ପରମାନପୁର ଗାଁର ନରେଶ କିଷାନ ଆଉ ଦୟାନିଧି ସାଗର ବୋଲି ଚିହ୍ନଟ ହେଇଛେ। ମୃତ ଯୁବକମାନଙ୍କର ଶବ ଆଜ୍ ବ୍ୟବଚ୍ଛେଦ କରାଯାଇଛେ। ଗଲା କାଏଲ ଟ୍ରେଲର ସୁନ୍ଦରଗଡ଼ ଆଡେ ଯାଉଥିବାର ବେଲେ ମୋଟରସାଇକେଲ ଥି ଯାଉଥିବାର ଇ ପିଲାମାନେ ଟ୍ରେଲରକେ ଅତିକ୍ରମ କରବାର ବେଲେ ମୋଟରସାଇକେଲ ହ୍ୟାଣ୍ଡେଲ ବାଜି ଯିବାରନୁ ଇ ଦୁର୍ଘଟଣା ଘଟିଥିଲା। ରାଜ୍ୟେ ଖରାର ପ୍ରଭାବ ବଢ଼ବାର୍ କେ ଲାଗିଛେ। ଆଜ୍ ରାଜ୍ୟର 16ଟା ଜାଗାନ ତାପମାତ୍ରା 40 ଡିଗ୍ରୀ ଉପରେ ରେକର୍ଡ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ରାଜ୍ୟର 17ଟା ଜିଲ୍ଲାକେ ହିଟ୍ ୱେଭ୍ ଜାରି ଲାଗି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଖରାର କେ ନଜର ଥି ରଖିକରି ଆଏଜ୍ ଏସଆରସିଙ୍କର ସାଙ୍ଗେ ବୈଠକ ଉତରୁ ସ୍କୁଲ ଛୁଟି ବାବଦେ ନିଷ୍ପତ୍ତି ନିଆଯିବା ବୋଲି ବିଦ୍ୟାଳୟ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ କହିଛନ୍। ଇହାଦେ ତକ୍ ଜିଲ୍ଲାପାଳମାନଙ୍କର ନିଷ୍ପତ୍ତି ଥି 18 ନୁ ଏତକା ଜିଲ୍ଲାନ ସବୁ ଶିକ୍ଷାନୁଷ୍ଠାନ ମାନକେ ଛୁଟି ଘୋଷଣା କରାଯାଇଛେ। ଛୁଟି ନିଷ୍ପତ୍ତି ବାବଦେ ମୁଖ୍ୟମନ୍ତ୍ରୀଙ୍କର ସହିତ ଆଲୋଚନା ହେଇଛେ ବୋଲି ମନ୍ତ୍ରୀ ଶ୍ରୀ ଗଣ୍ଡ କହିଛନ୍। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା, ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018 କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲ କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାର କେ ଅନୁରୋଧ। ଆଏବା କାଏଲ ଖବର ଫିର ଶୁନି ପାରବେ ରାତିର 9 ବଜେ। ଜୁହାର।